ଆଜ୍ଞା, ମୋର୍ ଘରର୍ ଲୋକ୍ ହେଇଗଲାନ 15 ଦିନ ତଲେ, ମାସେ ହେଇଗଲାନ ଏବେ, ବମ୍ବେ ଯାଇଥିଲେ କାମ୍ କରବା କାଜେ। ତ ସବୁଦିନ ଫୋନ୍ କିନା କଥା ହୁଅନ୍, ସବୁଦିନ ଫୋନ୍ କରିକି କଥା ହୁଅନ୍। ସେଦିନ 18 ତାରିଖ ଦିନ ବି ରାତି କଥା ହେଲେ, ଫେର୍ 19 ତାରିଖ ଦିନ ସକାଲେ ହଠାତ୍ ଗୁଟେ ନମ୍ବର ଥି ଫୋନ୍ ଆସିଲା ଯେ ନାଇଁ, ତମର୍ ଘୁନ୍ତି ହଜବେଣ୍ଡ ଟା ତିନ୍ ମହଲା ବିଲ୍ଡିଂ ଉପରୁ ପଡ଼ିକିନା ମରିଗଲେ ନା, ସେମାନେ ଏବେ ନେଇନ। ହେନ୍ତା କହେଲା କେ ଫୋନ୍ ଫୁନା କଲୁ ଯେ ବି ଫୋନ୍ ରିଙ୍ଗ ହେଲା, ଲେକିନ୍ ନାଇଁ ଉଠାଇ, ଫେର୍ ସୁଇଚ୍ ଅଫ୍ ହେଇଗଲା। ଫେର୍ ସେ ଏନ୍ତି ମରିଗଲା ବୋଲିକରି ବି ଖାଲି ହେତ୍କି ଆମେ ଶୁନିଛୁଁ। ସେ ଡେଡ୍ ବଡି କେ ଦେଖବାର୍ ନି କି ପ୍ରକୃତ ଆମେ ଜାଣବାର୍ ବି ନି କି ସେ ମରିଛେ କି ଅଛେ ବୋଲି। ତ ଏତ୍କି ଦିନ ହେଇଗଲା ନା, ଆମକେ ଡେଡ୍ ବଡି ବି ନାଇଁ ଆଣିଦେବାର୍। ତ ସେଥିର୍ ପୋଲିସ୍ ଷ୍ଟେସନ୍ କେ ଆମେ ଆସିଥିନୁ। ଫେର୍ ପୋଲିସ୍ ଷ୍ଟେସନ୍ ନୁ ବିଡିଓ ପାଖକେ ବି ଗନୁ, ବିଡିଓ ନୁ ଲେବର କେସ୍ ବି କରିଯାଇଥିନୁ। ହେନୁ ଫେର୍ ଏନ୍ତି କଲେକ୍ଟର ସର୍ କେ ଏନ୍ତି ଭେଟ୍ନୁ। ଆଉ ସବୁ କିଛି କଥାବାର୍ତ୍ତା ହେଇ ପରିଲା ପରେ ଇନୁ ଆସ୍ଛୁ ଆମେ ଯେ ସେ ଡେଡ୍ ବଡି ହେନୁ ଅଛେ କି କାଣା କଲେ, ସେ ବିଷୟରେ ଆମେ ଜାଣବାର୍ ଲାଗି ଆସିଥିଲୁ। ଆଜ୍ଞା, ମୋର୍ ସାଙ୍ଗେ ଏଇଟା ଦୁଇ ଲୋକ୍ ସପୋର୍ଟ କରଛନ୍। ହଁ, ସେ ଗୋଟେ ମମିଆ ଗାଁ ସାଙ୍ଗେ ଯାଇଥିଲେ, ମମିଆ ଗାଁ ପିଲାମାନେ ହେନ ଥିଲେ ନା, ଆଗଲିନୁ ଫୋନ୍ କରିଥିଲେ ତ କଥାବାର୍ତ୍ତା ହେଇକିନା ଯାଇଥିଲେ। ଏବେ ସେମାନେ ତ ହେନ ଅଛନ୍ କି ନାଇଁ ଯେ ମୁଇଁ ବି ନାଇଁ ଜାନେ, ମରିଗଲା ବୋଲି କହୁଛନ୍। ଡେଡ୍ ବଡି ବି ଆମକେ ନାଇଁ ଦେବାର୍। ଯଦି ମରିଗଲା ବୋଲେ ବି ମୋର୍ ଛୁଆ ଦୁଇଟା ବାବୁ ଅଛେ, ଯଦି ମରିଗଲା ବୋଲେ ବି ଆମକେ ଡେଡ୍ ବଡି ଦରକାର। ମୋର୍ ଛୁଆ ପିଲା ମାନକେ କିଛି ଖାଇବା କାଜେ କି ବଡ଼ ହେବା ତକ୍, 18 ବର୍ଷ ହେବା ତକ୍ ସେମାନକେ ଟିକେ ସହଯୋଗ କରବା କାଜେ କ୍ଷତିପୂରଣ ଦରକାର ଆମକେ। ବମ୍ବେ ଯାଇଥିଲା ଯେ ହିଟି ପଲା ବୋଲିକରି କହୁଛନ୍ କି କେନ୍ ମାରିଦେଲା ବୋଲି କହୁଛନ୍, ସେ ଆମେ ଡେଡ୍ ବଡି କେ ଆନବାକେ ଚାହୁଁଛୁଁ ଆଜ୍ଞା। ହଏ, ଏଥି କିଛି ମତଲବ ନାଇଁ ବୁଝି ହେବାର୍, ସରକାର ମାନେ ନାଇଁ ବୁଝବାର୍ ଆଜ୍ଞା। କେତେ ଦିନ ହେଲା ଶବ ରହି? ଇଟା ଶବ ରହିଗଲା, 13 ଦିନ ହେଇଗଲା। ହଏ। ଏକଲା ଯାଇଥିଲେ ନାକି? ସେ ଏକଲା ଯାଇଥିଲେ ନା ଆଜ୍ଞା। ଦେଖବା ତେ ହିଟି ପଲା ଯେ ରକ୍ତ ଖନ ନାଇଁ ବାହାରବାର ଆଜ୍ଞା। କେନ୍ ଚିପକି ଦେଲା କି ଠେସି କରି ପକେଇ ଦେଲା ଯେ ସେନେ ଠାଡ଼େ ଠାଡ଼େ ଆଜ୍ଞା ଦେଖଲା ବାର ଦେଖୁଛେ ନା ଆଜ୍ଞା। ଆମେ ଡେଡ୍ ବଡି କେ ଚାହୁଁଛୁଁ ଆଜ୍ଞା।